ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମର ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ସ୍ୱାଦିଷ୍ଟ ଶାଗୁ ଉପମାର ରେସିପି। ଆଜିର ଏଇ ରେସିପି ଟିକେ ବି ଯଦି ଆପଣମାନକେ ପସନ୍ଦ ଆଇଲେ ଲାଇକ୍ ଗୁଟେ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଚାଲୁନ୍, ଡେରି ନାଇଁ କରିକି ଆଜିର ଗରମା ଗରମ ସ୍ୱାଦିଷ୍ଟ ଶାଗୁ ଉପମାର ରେସିପି ଆରମ୍ଭ କର୍ମା। ଶାଗୁ ଉପମା ବନାବାର ଲାଗି ଇନେ ଗୁଟେ ବଡ଼ ସାଇଜର ବାଉଲ ନେଇଯାଇଛେଁ ଆଉ 1 କପ୍ ଭର୍ତ୍ତି କରିକି ଶାଗୁ ନେଇଯାଇଛେଁ। ଆଉ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଶାଗୁ ଉପମା ଲାଗି ଏନ୍ତା ବଡ଼ ସାଇଜର ଶାଗୁ ଆପଣମାନେ ୟୁଜ୍ କରବେ, ବହୁତ ହି ବଢ଼ିଆ ଲାଗବା ଖାଇବାର ଲାଗି। 1 କପ୍ ଶାଗୁ ଆଡ୍ କରି ସାରଲା ପରେ ଭଲ୍ କରି ଶାଗୁକେ ସବୁ ଆମେ ଧୁଇଦମା। ତ ଦେଖିପାରୁଥିବେ, ଇନେ ମୁଇଁ ପାଏନ୍ ଦେଇ ଦେଇଛେଁ। ଆଉ ଏନ୍ତା ଶାଗୁ ସବୁକେ ଟିକେ ହାତରେ ଆପଣମାନେ ଟିକେ ଘସି ଘସିକି ଧୁଇଦେବେ ଚାର୍ରୁ ପାଞ୍ଚ ଥର। ଦେଖିପାରୁଥିବେ, ଇନେ ତାର ହ୍ୱାଇଟ୍ ପାଣି ରହିଯାଇଛେ। ଆଉ ଇ ପାଣିକେ ଆମେ ଡ୍ରେନ୍ କରିଦେମା। ଡ୍ରେନ୍ କରି ସାରଲା ପରେ ଆମେ ଚାର୍ରୁ ପାଞ୍ଚ ଥର ପୁରା ବହୁତ ଭଲ ଭାବରେ ଆମେ ଏନ୍ତା ଘସିକି ଧୁଇଦେମା। ତ ଇନେ ମୁଇଁ ପୁରା କ୍ଲିନ୍ ହେଇଯାଇଛେ ଶାଗୁ, ନେଇକି ଆସିଛେଁ ଆଉ ପୁରା ଭଲ ଭାବରେ ଧୁଇ ଦେଇଥିଲି। ତ ଚାଲୁନ୍, ଏବେ ଆମେ ଶାଗୁକେ ସୋକ୍ ହେବାର୍ ଲାଗି ଇନେ ପାଏନ୍ ଆଡ୍ କରିଦେମା। ଆପଣମାନେ ମନେ ରଖିବେ, ଶାଗୁର ଲେବଲ୍ ଯେତେ ତକ୍ ଅଛେ, ଆପଣମାନେ ପାଣିର ଲେବଲ୍ ବି ସେତେ ତକ୍ ଆପଣମାନେ ଆଡ୍ କରବେ। ତ ଇନେ ଆପଣମାନକେ ମୁଇଁ ଦେଖେଇ ଦଉଛେଁ, ଶାଗୁରେ ମୁଇଁ ପାଏନ୍ ଆଡ୍ କରିଦେଇଛେଁ। ଦେଖିପାରୁଥିବେ, ବିଲକୁଲ ବି ବେଶୀ ପାଏନ୍ ୟୁଜ୍ ନାଇଁ କରବେ। ଶାଗୁର ଲେବଲ୍ ଯେତେ ତକ୍ ଅଛେ, ଆପଣମାନେ ପାଣିର ଲେବଲ୍ ବି ସେଇ ସେମ୍ ସେତିକି ଆପଣମାନେ ପାଏନ୍ ୟୁଜ୍ କରବେ। ତ ଚାଲୁନ୍, କଭର କରିକି ଆମେ 4 ଘଣ୍ଟା ପାଖାପାଖି ସୋକ୍ ହେବାର୍ ଲାଗି ଆମେ ରଖିଦେମା। ତ ଇନେ ମୁଇଁ ଆପଣମାନକେ କଭର ଖୋଲିକି ଦେଖେଇ ଦଉଛେଁ। ଶାଗୁ ସବୁ ପୁରା ବହୁତ ଭଲ ଭାବରେ ପାଏନ୍ ସୋକ୍ କରି ନେଇଛେ ଆଉ ଫୁଲି ଯାଇଛେ। ଆଉ ପୁରା ଆପଣମାନେ ଦେଖିପାରୁଥିବେ, ଏନ୍ତା ଟିକେ ଟିକେ ମଏଶ୍ଚର ଅଛି ଆଉ ବହୁତ ହି ସୁନ୍ଦର ଦେଖାଯାଉଛେ। ତ ଚାଲୁନ୍, ଏବେ ଆମେ ଗ୍ୟାସ୍ ସାଇଡ୍‌କେ ଯିମା, ଶାଗୁ ଉପମା ବନାବାର ପ୍ରୋସେସକେ ଆରମ୍ଭ କର୍ମା। ଆଉ ଇନେ ମୁଇଁ ଗ୍ୟାସ୍ ସାଇଡ୍‌କେ ପଳେଇ ଆସିଛେଁ ଆଉ କଢ଼େଇ ଗରମ ହେବା ଲାଗି ରଖିଦେଇଥିଲି। କଢ଼େଇ ବି ହାଲକାରେ ଗରମ ହେଇଯାଇଛେ। ଫ୍ଲେମ୍‌କେ ଇନେ ମୁଇଁ ରଖିଦେଇଛେଁ ଲୋ ଟୁ ମିଡିୟମ ମଝିରେ। ଏବେ ଆମେ ଇନେ ଘି ଆଡ୍ କରିଦେମା। ଶାଗୁ ଉପମାକେ ଆପଣମାନେ ଘିରେ ବନାବାର୍‌କେ ଟ୍ରାଏ କରବେ, ବହୁତ ହି ବଢ଼ିଆ ଲାଗବା ଖାଇବାର୍ ଲାଗି। ତ ଇନେ ଛୋଟ ଚାମଚରେ 3 ଚାମଚ ପାଖାପାଖି ମୁଇଁ ଘି ଆଡ୍ କରି ଦଉଛେଁ। ଘିକେ ଆମେ ମିଡିୟମ ଫ୍ଲେମ୍‌ରେ ରଖିକି ଟିକେ ଗରମ ହେବାର୍ ଲାଗି ଛାଡ଼ିଦେମା। ଘି ହାଲକାରେ ଗରମ ହେଇ ସାରଲା ପରେ ଆମେ ବାକି ଜିନିଷ ସବୁ ଆଡ୍ କରିଦେମା। ଆଉ ଇନେ ମୁଇଁ ଆପଣମାନକେ କହି ଦଉଛେଁ, ଶାଗୁ ଉପମାରେ ଯଦି ଆପଣମାନେ ବାଦାମ ପସନ୍ଦ କରୁଛନ୍ ଦେବାର୍ ଲାଗି, ତାହେଲେ ଇ ପଏଣ୍ଟରେ ଆପଣମାନେ ବାଦାମକେ ଟିକେ ଭାଜିକି ୟୁଜ୍ କରବେ। ଆଉ ବାଦାମକେ ଭାଜି ହେଇ ସାରଲା ପରେ ଟିକେ ସାଇଡ୍ କରିକି ରଖିଦେବେ ଆଉ ପରେ ୟୁଜ୍ କରବେ। ଘି ଗରମ ହେଇଯାଇଛେ, ଏବେ ଇନେ ମୁଇଁ ଆଡ୍ କରି ଦଉଛେଁ ଜିରା। ହାଫ୍ ଚାମଚ ପାଖାପାଖି ଛୋଟ ଚାମଚରେ ଜିରା ଆଡ୍ କରି ଦଉଛେଁ। ଜିରାକେ ଆମେ କିଛି ସେକେଣ୍ଡ ଭାଜି ହେବାର୍ ଲାଗି ଛାଡ଼ିଦେମା। କିଛି ସେକେଣ୍ଡ ଜିରା ଭାଜି ହେଇ ସାରଲା ପରେ ଆମେ ଇନେ ଦେଇଦେମା ଅଦା। ଅଦାକେ ମୁଇଁ ଗ୍ରେଟ୍ କରିକି ନେଇଯାଇଛେଁ ଆଉ ତାର ସାଙ୍ଗେ କଞ୍ଚା ଲଙ୍କା ଦେଇଦେମା। ଅଦା ଆଉ କଞ୍ଚା ଲଙ୍କାକେ ଆମେ କିଛି ସେକେଣ୍ଡ ଭାଜିଦେମା। ଆଉ ଶାଗୁ ଉପମା ବିନା ପିଆଜରେ ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ବିନା ପିଆଜରେ ବି ବହୁତ ହି ବଢ଼ିଆ ଲାଗବା। ଅଦା ଆଉ କଞ୍ଚା ଲଙ୍କା କିଛି ସେକେଣ୍ଡ ଭାଜି ହେଇ ସାରଲା ପରେ ଆମେ କଟା ଆଳୁ ଦେଇଦେମା। ଦୁଇଟା ମିଡିୟମ ସାଇଜର ଆଳୁକେ ମୁଇଁ ତାର ଚୋପା ବାହାର କରିକି ଏନ୍ତା ଛୋଟ ଛୋଟ ପିସେସରେ କାଟିକି ଆଡ୍ କରି ଦଉଛେଁ। ଆଳୁକେ ଆମେ ଏନ୍ତା ଆଡ୍ କରି ସାରଲା ପରେ 2 ମିନିଟ୍ ପାଖାପାଖି ମିଡିୟମ ଫ୍ଲେମ୍‌ରେ ରଖିକି ଆମେ ଭାଜିଦେମା। ଆଳୁ ଯେତେବେଲେ ଭଲ୍ କରି ଭାଜି ହେଇ ଆସବା, ଏବେ ଆମେ ଏଇ ପଏଣ୍ଟରେ ଭୃସଙ୍ଗ ପତ୍ର ଆଡ୍ କରିଦେମା। ଭୃସଙ୍ଗ ପତ୍ର ଆଡ୍ କରି ସାରଲା ପରେ ଆମେ କଟା ଗାଜର ସବୁ ଆଡ୍ କରିଦେମା। ଉପମାରେ ମୁଇଁ ଗାଜର ବି ଆଡ୍ କରୁଛେଁ, ଯଦି ଆପଣମାନଙ୍କୁ ପସନ୍ଦ ନାଇଁ ତାହେଲେ ସ୍କିପ୍ କରିପାରବେ। ଗାଜର ଆଡ୍ କରି ସାରଲା ପରେ ଆଉ 2 ମିନିଟ୍ ପାଖାପାଖି ଆମେ ଭାଜିଦେମା ଭଲ୍ କରି ସବୁ ଜିନିଷକେ। ଗାଜର, ଆଲୁ ଏସବୁ ଜିନିଷ ବହୁତ ଭଲ ଭାବରେ ଭାଜି ହେଇଯାଇଛେ। ତ ଏବେ ମୁଇଁ ଇ ପଏଣ୍ଟରେ ଆଡ୍ କରି ଦଉଛେଁ ଶାଗୁ। ସବୁ ଶାଗୁ ସବୁକେ ଆଡ୍ କରି ସାରଲା ପରେ ଆଉ ଥରେ ଆମେ ସବୁ ଜିନିଷକେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଇନେ ମୁଇଁ ସ୍ୱାଦ ଅନୁସାରେ ନୁନ୍ ଦେଇ ଦଉଛେଁ। ତାର ସାଙ୍ଗେ ମୁଇଁ ଛୋଟ ଚାମଚରେ 1 ଚାମଚ ଚିନି ଆଡ୍ କରି ଦଉଛେଁ। ନୁନ୍ ଆଉ ଚିନି ଦେଇ ସାରଲା ପରେ ଆମେ ସବୁ ଜିନିଷକେ ଆଉ ଥରେ ଭଲ୍ କରି ମିଶେଇ ଦେମା। 1 ମିନିଟ୍ ପାଖାପାଖି ହେଇଯାଇଛେ ଆଉ ବହୁତ ଭଲ୍ କରି ଭାଜି ହେଇଯାଇଛେ। ତ ଏବେ ମୁଇଁ ଇ ପଏଣ୍ଟରେ ଭଜା ବାଦାମ ଆଡ୍ କରି ଦଉଛେଁ। ଆଉ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଗୋଟା ଭଜା ବାଦାମ ବି ନେଇଯାଇଛେଁ ଆଉ ଟିକେ ବାଦାମକେ ମୁଇଁ ଏନ୍ତା ଟିକେ ଟିକେ କ୍ରସ୍ କରିକି ୟୁଜ୍ କରୁଛେଁ। ବାଦାମକେ ଆଡ୍ କରି ସାରଲା ପରେ ଆମେ ଇନେ କଟା ଧନିଆ ପତର ଦେଇଦେମା। କଟା ଧନିଆ ପତର ଦେଇ ସାରଲା ପରେ ଆମେ ଇ ସବୁ ଜିନିଷକେ ଟିକେ ମିଶେଇ ଦେମା। ଏବେ ଆମେ ଇନେ ଲାଷ୍ଟରେ ଲେମ୍ବୁ ରସ୍ ଟିକେ ଆଡ୍ କରିଦେମା। ଆପଣମାନେ ସବୁବେଲେ ଲେମ୍ବୁକେ ଲାଷ୍ଟରେ ଆଡ୍ କରୁନ୍, ଲେମ୍ବୁ ରସ୍, ତ ଖାଇବାର୍ ଲାଗି ବି ବହୁତ ହି ବଢ଼ିଆ ଲାଗବା। ଲେମନ୍ ଜୁସ୍ ଆଡ଼୍ କରି ସାରଲା ପରେ ଆଉ ଥରେ ଆମେ ଭଲ୍ କରି ମିଶେଇ ଦେମା। ଆଉ 1 ମିନିଟ୍ ପାଖାପାଖି ହେଇଯାଇଛେ, ଆଉ ସବୁ ଜିନିଷ୍ ଭଲ୍ ଭାବରେ କୁକ୍ ହେଇଯାଇଛେ। ଫ୍ଲେମ୍‌କେ ଏବେ ଆମେ ଏ ପଏଣ୍ଟରେ ଅଫ୍ କରିଦେମା ଆଉ ଗରମା ଗରମ ସର୍ଭ କରିକି ଆମେ ଏନ୍ଜୟ କର୍ମା। ତ ଦେଖିପାରୁଥିବେ, ଇନେ ବହୁତ ହି କମ୍ ସମୟରେ ବହୁତ ହି ସ୍ୱାଦିଷ୍ଟ ଗରମା ଗରମ ଶାଗୁ ଉପମା ରେଡ଼ି ହେଇଯାଇଛେ। ଆପଣମାନେ ବି ଇ ରେସିପିକେ ଇ ପ୍ରୋସେସ୍‌ରେ ରେଡ଼ି କରୁନ୍, ଏନ୍ଜୟ କରୁନ୍, ବହୁତ ହି ବଢ଼ିଆ ଲାଗ୍‌ବା। ଆଉ ଆପଣମାନେ ଭିଡ଼ିଓକେ ଏଣ୍ଡ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ତ ଚାଲୁନ୍, ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି ଟେଷ୍ଟି ରେସିପି ନେଇକି ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ୍ ପଡ଼ମି। Thanks for watching. Bye bye, take care.